ସେ ଯମୁନା ଘାଟ କଦମ ତଲ। ଯେ ସବୁଦିନ ଖାଲି ହେନକେ ତମେ ଯାଇ ଜାନିଛ। ହେନକେ ଯାଏସି କେ ମୁଇଁ। ସତେ କେଁ? ହଁ। ତ ସେ ଜାଗା ନେ କାଣା ହେଇଛେ ଜାନିଛ? ଆଗ ଯାଇଥିଲି ସେ ତମେ ଯମୁନାକେ, ଆଗ ଦୂତୀକେ। ଆଜି ଗାଧି ଯାଇଥିଲି ମୁଇଁ ଯମୁନାକେ, ଆଗ ଦୂତୀକେ। ମୋର ଗଲା ବେଲେ ଘାଟେ ଗାଧୁଥିଲା, ମୋର ଗଲା ବେଲେ ଘାଟେ ଗାଧୁଥିଲା, ଘାଟେ ଗାଧୁଥିଲା, ଘାଟେ ଗାଧୁଥିଲା। ଯେ ନାଗ ବାବୁ। ଘାଟେ ନାଇଁ ଗାଧବା ଯେ ଆର୍ ଅଲଗା କେନେ ବାଟିଆ ଗାଧବା? ନାଇଁ, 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 ଠିକ୍ କରୁଥିଲେ, ହେଲେ କେନ୍ତା କଲେ ଜାନିଛ? କେନ୍ତା କଲେ? ଯେନ୍ତା ଦେଖଲା ମାରି ଦେଲା ଡେବ୍ରି ଆଁଖିକେ, ଡେବ୍ରି ଆଁଖିକେ। ଯେନ୍ତା ଦେଖଲା ମାରି ଦେଲା ଡେବ୍ରି ଆଁଖିକେ, ଡେବ୍ରି ଆଁଖିକେ। ହେଇ କି ଦୂତୀ ସୟନୀ। ହଁ। ଘାଟେ ଗାଧୁଥିଲେ। ହଁ। ହେଲେ ଆମକୁ ଯେନ୍ତା ଦେଖିଦେଲେ। କେନ୍ତା କଲେ? ଡେବ୍ରି ଏକେ ଟଚ୍, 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 ଟଚ୍ ମାରିଦେଲେ। ସତେ? ହେଟା ଆଙ୍ଗ ନି ମାରି ରେ ବେଟା। କାଁ କଲେ? ଅଫର ଡିଫର ଦେଲେ, ଅଫର ଡିଫର। କାଁ କରବାର୍ ଲାଗି? ଯଦି ଗୁଟେ ଗାଡ଼ି ସାଡୁ ଆମା, ଯଦି ଇଆଡୁ ଗୁଟେ ଗାଡ଼ି ଗଲା କି, ଟୁଟା ମିଙ୍ଗ ମାଙ୍ଗ ନି କରସନ୍ କେଁ? ସତେ? ହେଟା ଅଫର ଡିଫର ଦେଲେ। ଦୂତୀ ଗୋ, ଆଖି ମାରଲେ ତ ଆଖି ମାରଲେ ଗୋ ମୋର୍ ସୁନା। ହଁ। ଫେର୍ କେନ୍ତା କଲା ଜାନିଛ? ଏ ବା, କେନ୍ତା କଲେ, କେନ୍ତା କଲେ? ଆଗୋ ଯେନ୍ତା ଦେଖିଦେଲା, ହସଲା ମୁଲ କଲା, ତାର ଗୁରି ଗାଲ ବାଇ କଲା ଗୋ ଦୂତୀ, ତାର ତ ଫୁଲକି ଗାଲ ବାଇ କଲା। ହେତିର୍ କହେସନ୍। କାଁ ବୋଲି? ଆଗଲି ବୁଢ଼ା ବାପା ମାନେ ପିଲା ଲୋକର ଆଖି କିନି ବୁଢ଼ା ହନୁମାନକେ ଦେଖିଲେ ବି ଶ୍ରୀଦେବୀକେ ଦେଖଲା ବଲି ଲାଗ୍ସି। ଦେଖଲା ବଲି ଲାଗ୍ସି। ତୁମର ଆଖି ହେନ୍ତା ଦିଶସି। ତୁମର ପିଲାଙ୍କର ଆଖି ହେନ୍ତା ଦିଶସି। ଦୂତୀ ଗୋ, ହୋ ଯେନ୍ତା ଦେଖିଦେଲା ହସଲା ମୁଲ କଲା, ତାର ଗୁରି ଗାଲ ବାଇ କଲା ଗୋ ଦୂତୀ, ତାର ତ ଫୁଲକି ଗାଲ ବାଇ କଲା। ତାର ଲାଗି ମୁଇଁ ହେଲି ଏତେ ସରି, ମନ ମୋର ହେଲା ପାଗଲା ଗୋ ରାନୀ। ହଁ, ମନ ମୋର ହେଲା ପାଗଲ। ଯା ଆଗୋ ଦୂତୀ ଆନି ଦେବୁ ରାତି, ଯା ଆଗୋ ଦୂତୀ ଆନି ଦେବୁ ରାତି, ଆନି ଦେବୁ ରାତି, ଆନି ଦେବୁ ରାତି। ଏମି କର ଧରି କରି କହୁଛେ ତତେ ଆଗୋ ଦୂତୀ। ଜାଗା ଆନି ଦେବୁ ତୁଇ ସେ ମଲମଲିକେ, ଆଗୋ ଦୂତୀକେ। ହଇ କି ଦୂତୀ ସଜନୀ। ଆଗୋ ଆଖି ମାରି କରି ଚାଲି ଆଇଲା ଗୁରି, ମନ ହେଲା ବାଇଁ ବାଇଁ ରେ ଧନ, ଇ ମୋର୍ ମନ ହେଲା ବାଇଁ ବାଇଁ। ଯେତେ ବୁଝାଲେ ଅବୁଝା ମନ ମୋର୍, ମୋଟେ ତ ବୁଝିବାର ନାଇଁ ଗୋ ଦୂତୀ, ବିଲକୁଲ ବୁଝିବାର ନାଇଁ। ସତେ? ବିଲକୁଲ, ବିଲକୁଲ, ମୋର୍ ମନକେ କେତେ କରି ବୁଝେଇ ଦେଖୁଛେଁ ମୁଇଁ। ଖଟେ ଶୁ ବେଲେ ଭୁଇତି ଶୁଛେ ପିଲା। ସତେ? ଆମେ ତ ଆଉ ଅବସ୍ଥା। କାଁ ହେଲ? କୁକୁର ଗୁହାଲେ ଶୁଛେ ମୁଇଁ। ସତେ କେ? ଆଗୋ ଆଖି ମାରି କରି ଚାଲିଗଲା ଗୁରି, ମନ ହେଲା ବାଇଁ ବାଇଁ ରେ ଧନ, ଇ ମୋର୍ ମନ ହେଲା ବାଇଁ ବାଇଁ। ଯେତେ ବୁଝାଲେ ଅବୁଝା ମନ ମୋର୍, ମୋଟେ ତ ବୁଝିବାର ନାଇଁ ଗୋ ଦୂତୀ, ବିଲକୁଲ ବୁଝିବାର ନାଇଁ। ରସିକ କହଇ ଯାରେ ଗେହ୍ଲେଇ, କହନ ମତେ ଆଗ ଦୂତୀକେ। ଆଗୋ ଏଥକୁ ଉପାୟ କର ବହନ, ମୋ ମନ ସୁମରି ବିଧାତା ବଚନ। ମନ୍ଦେ ମନ୍ଦେ ହସି କହନ୍ତି ଦୂତୀ, ମନ୍ଦେ ମନ୍ଦେ ହସି କହନ୍ତି ଦୂତୀ, ତାହା ଧ୍ୟାନେ ତମର ବଳିଛି ମତି ଗୋ, ତା ପାଖକୁ ଯିବି। କହିବି ବଚନ ମୋହିବି ତା ମନ, ବାପ ଧନ କଲା କାହ୍ନୁ ଗୋ। ତାକୁ ଆଣି ଭେଟାଇବି ମୁଇଁ ବାପ ଧନ ଗୋ। ଏ ନାଗ ବାବୁ। ଆରେ ରଇଛା, ତୁଇ କାହେଲେ ହେନ୍ତା ହଉଛୁ? ସଖା। ବାବୁ ଇଆଡ଼େ କେଡ଼େ ବିପଦରେ ପଡ଼ିଛେ, ଶୁନ୍ ନାଇଁ ପାଏବା। କାର ଠାନେ ତୁମର ମନଟା ଅଛେ, ମୁଇଁ ଯାଇକରି ବୁଝେଇକରି ଆନିଦେମି ବୋଲୁଛ। ମା। ସତ କହେମା? ବାବୁ ଗୋ। କାଣା ଅଛେ ତମର ମନ ଭିତରେ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ବିଶେଷ ଅଟନ୍ତି ରାଜଦୋହିତ, ବିଶେଷ ଅଟନ୍ତି ରାଜଦୋହିତ। ତା ପାଶକୁ ଦୂତୀ ଚଳ ତୁରିତ, ଯାଇ ତୁଇ କହବ। ଆଗୋ ବୁଝାଇ କହିବୁ ଯାଇଣ ତାହାକୁ ସଜନୀ ଗୋ ସଜନୀ। ମତେ ଆଣି ଭେଟାଅ ବହନ ଗୋ ସଜନୀ। ଦୂତୀ, ମତେ ତୁମେ ଗୋପପୁରର, ହଁ, ସେ ମୋର ରାଧା ସୁନ୍ଦରୀ। ସତେ। ତାହାକେ ଡାକି ଆନିଦେବ ବୋଲିକରି ତମକୁ ମୁଇଁ ଡାକିଛି। ହଏ, ହଏ। ମାମୁଁ ଗୋ। ଇ ପିଲାକେ ଟିକେ ଲାଜ ସରମ ଲାଗୁଛେ କି ନାଇଁ ବୋଲୁଛେ। କାଁ ହେଲା? କାଁ ହେଲା? ଲାଜ ସରମ ମୁଇଁ ଜାନେ କେନ୍ ଲାଜ। କେନ୍ତା? କେ ଜାନେ ବୁଆ। ଇ ଦୁନିଆରେ କାହାକେ ନାଇଁ ପାଇଲେ ତାକର ମାଇକେ ଭଲ ପାଉଛନ୍। କାଁ ହେଲା ଯେ? କାଁ ହେଲା ଯେ? ବୋଲେ ମା ଯେନ୍ଟା ଆର ମାଇ ସେଟା, ତାକର ମାକେ ହେଲେ ନାଇଁ ଭଲ ପାଇଥିତେ। ତାର ମାଇ ସିନା ଭଲ ପାଇଲା। ହଁ। ମୁଇଁ ମୋର୍ ମାକେ ରଖିଛେଁ। ଆର୍ ଅଲଗା କିଏ ରଖତା କେଁ? ହଁ? ତୋର ବୁଆ ତ ଉଧୁରିଆ ପଲାଲା କେ, ସେଥିରେ ତୋର ମାକେ ରଖିଛୁ ରେ ରଇଖିଆ। ହେନ୍ତା ରଖିଛି ନାଇଁ। କେନ୍ତା ସେ ରଖି? ଆରେ ତାର ବାପା ଲାଇନ ଟ୍ରକ୍ ଚଲାଉଥିଲା 14 ଚକିଆ। ସତେ। ଲାଇନ ଟ୍ରକ୍ ଆକ୍ସିଡେଣ୍ଟ ହେଇଗଲା। ହଁ? ହଁ। ମରିଗଲା। ତାଙ୍କର ଘରର ଗୁଟେ ନ ପିଲା। ଏକମାତ୍ର ସୁପୁତ୍ର। ହେଥିଲେ ତୋର ମାକେ ତୁଇ ରଖିଛୁ ନା ରେ ରଇଖିଆ? ଆଗୋ ଦୂତୀ, ତୁମେ କାଏଁ ନାଇଁ ବୋଲୁଛ? ବାବୁ ଗୋ, ତମେ କାହାର କଥା କହୁଛ, ସେ କେନ୍ତା ଦିଶୁଛେ, କାଣା ପିନ୍ଧିଛେ, ମୁଇଁ କେନ୍ତା ଜାନବି କାହାକେ କହୁଛନ୍ ବୋଲି କରି ଯେ ମୁଇଁ ଯିମି ତାକର ପାସକେ? ଏ ବା, ବୁଝେଇ କହିଦେ କଲା କଲା। କହିଲି ତ ସେ ମୋର୍ ରାଧା ମାଇର କଥା ବୋଲି କରି। ଦୂତୀ ଟେନସନ ମୁଡ଼ିହନ୍, କଲା କଲା କହିଦେ। ସତେ? ଦୂତୀ ଗୋ, ଆଜି ଦେଖିଛେଁ ସପନ। କେତେବେଲେ ଦେଖିଛ? ପାହାନ୍ତିଆ। ସତେ? ହେଟା ସତ୍ ସେ ଜାଣିଥିବ। ସପନ କେତେବେଲେ ଦେଖସ ନି ଜାନବାର। ହଁ। ତୁମେ ରାତି ନି ଦେଖ? ଆରେ ରଇଖିଆ, ତୁଇ ତ କହସୁ ମୁଇଁ ଦିନ ବେଲେ ଦେଖସି ବୋଲସୁ, ହେଥିଲେ ପିଲା କେତେବେଲେ ଦେଖିଛେ ବୋଲୁଛେ ମୁଇଁ। ଆମର ପିଲା ମଗରଟା ସପନ ଦିନ ବେଲେ ବେଲେ ତାର୍ ଯେନ୍ ଗାଡ଼ି ଥି ବସିକରି ଯାଉଥି ସେ ବେଲେ କେତେ ଶୁଇ ପଡ଼ସି ଆର୍ ସପନ ଦେଖସି। ହେନ୍ତା ହେସି। ହଁ, ହଁ। ହେଇଥିବ। ହେ ମୋର ରାନୀ ରେ, ଆଜି ଦେଖିଛେଁ ସପନ। କାଁ ବୋଲି କରି ଗୋ ବାବୁ? ଆରେ ସପନର ସୁରେଶ କଦମ୍ବ ମୂଲରେ ରାଧା ଚୁରେଇ ନେଲା ମୋର ମନ। ଇ ପିଲା କେଡ଼େ ଲେଲହା ଯେ ଦେଖ ତ, ଚୁରେଇ ଚୁରେଇ ନେଇଗଲା। ହେ ରାଧା ଚୁରେଇ ନେଲା ମୋର ମନ। ତମେ କାଁ କରୁଥିଲ? ହେ ମୋର ରାନୀ ରେ, ସୁନା ରେ, ହେ ମୋର ଡେଙ୍ଗେଇ ରେ, ଆଜି ଦେଖିଛେଁ ସପନ। ଏ ମୋର ଭୁସ୍କି ରେ, ଏ ମୋର ଗୁପଚୁପ ଖାଇ, ଏ ମୋର ମିକ୍ସଚର ଖାଇ, ଆଜି ଦେଖିଛେଁ ସପନ। ମୁଇଁ ମୋର ଦୁଃଖର କଥା କହେଲା ବେଲେ ତୁଇ ହେନ୍ତା ବୋଲବୁ ଯେ ହେବା କେଁ? ତୋର ନୁ ମୁଇଁ ବଡ଼ ସପନଟେ ସପୁନିଛେଁ। କାଁ ସପନ? କାହେଲେ ହେନ୍ତା ହଉଛେ? ତୁଇ କାଁ ସପନ ସପୁନି? ଯେତେବେଲେ ଖଟ ଶୁଇଥିଲି, କୁକୁର ତିନ୍ ପଟ ଆସିକରି ଶୁଇ ଦେଇଥିଲେ ମୋର୍ ସାଙ୍ଗେ। କାଁ କରବା? ସଖା, ବୋଇଲେ ମନ ତୁମରଟା ବେଶୀ ଗୁଲଗୁଲା। ତୁଇ ଯେନ୍ତା ରାଧା ଲାଗି ଏନ୍ତା ହଉଛୁ କି ନି, ମୁଇଁ ବାଣୀ ଲାଗି ବି ହେନ୍ତା ହେଇଯିବି। ସତେ। ଯିମା ହେନ୍ତା ହେଲେ। ହଁ। ଆଗୋ ଦୂତୀ, ଦୂତୀ ଗୋ, ଆଜି ଦେଖିଛେଁ ସପନ। ହେ ରାନୀ ରେ, ଆଜି ଦେଖିଛେଁ ସପନ। ସପନର ସୁରେଶ କଦମ୍ବ ତଲରେ, ସପନର ସୁରେଶ କଦମ୍ବ ତଲରେ, ରାଧା ଚୁରେଇ ନେଲା ମୋର ମନ, ଜଣେ ଚୁରେଇ ନେଲା ମୋର ମନ। ହେ ରାନୀ ରେ, ଆଜି ଦେଖିଛେଁ ସପନ, ଏ ମୋର ଧନ ରେ, ଆଜି ଦେଖିଛେଁ ସପନ। କେନ୍ତା କଲେ ସେ ସପନ ଥି ଜାନିଛ ମୋର? ଏ ବା, କେନ୍ତା କଲେ ବୁଆ? ଦୂତୀ। ସିଂହନ ଭଟକୁ। ଥଣ୍ଡା ଲାଗେ। ଆଗୋ ସପନର ସୁନ୍ଦରୀ ସପନେ ଆସିଲା, ବସଲା ମୋର ମଝା କୁଲେ। ହେ ରାନୀ ବସଲା ମୋର ମଝା କୁଲେ। ଏ ବଛା ଲୋକ କେନ୍ତା। ଆରେ କୁଲେ ବସି କରି ଲାଡ଼ ଗେଲ ହେଇ, ଚୁମା ଦେଲା ଦୁହି ଗାଲେ। ଏଇ! ଚୁମା କେଁ ଦେ ହଉଥିଲୁ? ଆରେ ଚୁମା କେଁ ଦେ ହଉଥିଲୁ? କିସମର ହେଇଥିତୁ? ହଁ? ପୁଆ। ବୋଇଲେ? ଚୁମା ନାଇଁ ଦେ ହେଇଥିତୁ, କିସମର ହେଇଥିତୁ? ନା ହୋ ସଖା। ଇ କିସ୍ ଅଲଗାଟା, ଚୁମା ଅଲଗାଟା। ଏ ଚୁମା ଦେଲେ ଥୁକ୍ ଲାଗ୍ସି। ଆର୍ କିସ୍ କଲେ? ହେଟା ନାଇଁ ଲାଗେ, ଉପରେ ଉପରେ। ହେନ୍ତା ନାଇଁ, କିସ୍ ହଉଛେ ଇଂଲିଶ ୱାର୍ଡ, ଚୁମା ହଉଛେ ଓଡ଼ିଆ ୱାର୍ଡ। ଓ, ହେନ୍ତା କେଁ? ନାହେଲେ ଗୁଟେଟା। ହଁ। ଦୂତୀ ଗୋ, ଆଗୋ ସପନର ସୁନ୍ଦରୀ ସପନ ଆସିଲା, ବସଲା ମୋର ମଝା କୁଲେ, ରାନୀ ବସଲା ମୋର ମଝା କୁଲେ। କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଦେଲା ଦୁହି ଗାଲେ। ହେ ତାର ମୁହଁନୁ ଝରୁଥା ମହୁ କି ମିଠା ଯେ, ମୁଇଁ ତ ଜାନି ନାଇଁ ପାରୁଥା ଧନ। ତାର ମୁହଁନୁ ଝରୁଥା ମହୁ କି ମିଠା ଯେ, ମୁଇଁ ତ ଜାନି ନାଇଁ ପାରୁଥା ଧନ। ଡେଙ୍ଗେରେ ଆଜି ଦେଖିଛେ ସପନ, ସୁନ୍ଦରଗଡ଼ିଆରେ ଆଜି ଦେଖିଛେ ସପନ। ଦୂତୀ ଗୋ। ଏନ୍ତା ସେ ସପନ୍ତି ଆସିକି ମୋର୍ କୁଲେ ବସିକରି, ହଁ। ମିଠା ମିଠା କଥା କହିକରି, ହଁ। ମୋର୍ ଦୁହି ଗାଲେ ଚୁମା ଦଉଥିଲେ ଗୋ ମୋର୍ ଧନ। ଏ ବା, ତୋର୍ କୁଲେ ଯେତେ ବସଲା, ତୋତେ କେନ୍ତା ଲାଗେ ବୁଆ? ହେତେବେଲେ କଥା ପଚରୁଛ ତମେ ମତେ? ହଏ। ସଖା, ହେତେବେଲେ ମତେ କେନ୍ତା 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 ଲାଗେ ଯେ ମତେ। ମତେ ବି କୁତୁ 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 ବୋଇଲେ। ଆଗୋ ଦୂତୀ, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ଦିହେ ଯାଉଥିଲା ମିଶି, ରାନୀ ଦିହେ ଯାଉଥିଲା ମିଶି। ଆର୍ ଦେଖିଦେଲା ବେଲ ସୁନ୍ଦରୀ ଗୁରିକେ ଜୀବନଟା ହେଲା ମୋର୍ କସି। ଦେଖଲା କେନ୍ତା କରୁଛୁ ଯେ? ପାଇଲେ ନାଇଁ ଛାଡ଼ତି ସଖା। ମା। କୁଲେ ଘାଏ ବସେଇ ଦେତି। ହଁ। ମନ ଭରି କରି ପାଞ୍ଚ ପଦ କଥା ଲାଗତି। ହଁ। ଦେହି ଗଲେ ଦୁଇଟା ଚୁମା ଦେତି। ମୁଇଁ ଯେତେବେଲେ ଭେଟୁଛେ ତାକୁ ନେଇ ଦୁଇ ଜଣ ଚାରି ଜଣ ଠେଲା ବି ଲାଗୁଥିବା। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ଦିହେଁ ଯାଉଥିଲା ମିଶି, ରାନୀ ଦିହେଁ ଯାଉଥିଲା ମିଶି। ଆର୍ ଦେଖିଦେଲା ବେଲେ ତାର ଭରା ଯୌବନ, ଜୀବନଟା ହେଲା ମୋର କସି। ଆର୍ ବୋଲୁଛେ ବିପିନ ତାକେ ନି ପାଏଲେ, ଆର୍ ବୋଲୁଛେ ବିପିନ ତାକେ ନି ପାଏଲେ, ମୁଇଁ ତ ମହର ଖାଇଦେମି ନ, ଇନ ଜୀବନ ମୁଇଁ ହାରି ଦେମି ନ, ଇନ ଜୀବନ ମୁଇଁ ହାରି ଦେମି ନ। ହେ ରାନୀ ରେ, ସୁନ୍ଦରଗଡ଼ିଆ ରେ, ଏ ମୋର ଡେଙ୍ଗେଇ ରେ, ଆଜି ଦେଖିଛେଁ ସପନ, ଏ ରେ, ଆଜି ଦେଖିଛେଁ ସପନ। ଦୂତୀ, ଏନ୍ତା ଏନ୍ତା କଥା ତାଙ୍କର ମୋର ଭିତରେ ହେଇଯାଇଛେ। ସତେ କେଁ? ଆର୍ ତୁମେ ନାଇଁ ବୋଲି କରି ନାଇଁ କହନ। ମାମୁଁ ଗୋ। ଏ ମା, ପ୍ଲିଜ। ଗର୍ଭବତୀ ହିତା, ପୁତ୍ର ଗୋଟେ। Please, help me. ସତେ? ହେଲ୍ପ ମି କଣ? ଇ ରକ୍ଷା ସକାଳ ପାଖେ ମତେ ହେଲ୍ପ ମି ନାଇଁ, ହେଲ୍ପ ମି ବୋଲବ। ହଁ, ହେଲ୍ପ, ହଁ, ହଁ। ଯେନ୍ ଆଗୋ ବାବୁ। ହଁ। ମତେ ପୁରା ଡାଉଟ ଲାଗୁଛେ, ମୁଇଁ କଥାଟା ପଚରାମି। ମତେ? ଦେଖୁଛ। ହଁ। ମତେ ପୁରା ଡାଉଟ ଲାଗୁଛେ। ହେବା ଗଲା, ଆଜିକାଲି ତ ଚଲୁଛେ ଦୁନିଆ ଥିନା ଗୋ। ମତେ ପୁରା ଡାଉଟ କରୁଛେ, ଦେଖୁଛ। ବା, କାଣା ଡାଉଟ କରୁଛନ୍? ଅଲଗା ଲୋକ ଡାକିବେ କେଁ? ଆଗୋ ମାମୁଁ। ପିଲାକେ ଡାଉଟ ନାଇଁ କରେ। ଏ ପିଲା, ଇ ଡ୍ରେସରେ ଦୂତୀ ବିଶ୍ୱାସ ନାଇଁ କରବା। ହଁ, ଯା, ତୁଇ ନଙ୍ଗଳା ହେଇକରି ଆବୁ, ଯା। ଏ, ବାଡ଼ା ଭରକଲେ ପଲେଇ ଆସେ। ବାବା, ମୁଇଁ କୃଷ୍ଣ ଅଭିନୟ କରୁଛେ, କୃଷ୍ଣ ଡ୍ରେସ ପିନ୍ଧିକରି ଆଇଛେ, ଯଦି ନାଇଁ ବିଶ୍ୱାସ କରବା। ସେ ଛୋଟ ରୂପକେ ଦେଖା ବୋଲଛନ୍। ହଁ, ହେ ଅଛେ, ହାଫଟା ପିନ୍ଧିକରି ନାଇଁ ଆସେ କେଁ? ହେଲା, ହେଲା। ବାବୁ ଗୋ। ତମର ଜନ୍ମ କର୍ମ ଯଦି ଟିକେ ପିଲା କହେବ, ଆର୍ କେନ୍ କେନ୍ ଉଟାରକେ ସବୁ ପାଇଛ ଯେ, ଇ କଥା ଯଦି ଟିକେ କହେବ ବୋଲେ ମୁଇଁ ବିଶ୍ୱାସ କରମି, ଇଟା ସେ ବାବୁ ବୋଲି କରି ଆର୍ ତମର ମାଇନିକେ ଯିମି। କାଁ ବୋଲୁଛନ୍? ତୁମର ଜନ୍ମ ଯଦି କହେବ,